Hello everyone, welcome to our channel Maths Beginning. ଆମେ ପାର୍ଟ 1ରେ ଇ ଟପିକ୍‌ର ବହୁତ କିଛି ବେସିକ୍ ପଢ଼ି ସାରିଥିନାନ। ଆର୍ ପାର୍ଟ 1ରେ ଏକା 2D picture start ହେଇଯାଇଥିଲା, ଯେନ୍ଟା କି ତ୍ରିଭୁଜ ବି ଗୁଟେ 2D ପିକ୍ଚରରେ ଯାଏସି। ତ ଆସୁନ୍ ଆମେ 2D ପିକ୍ଚରର ଆୟତ ଚିତ୍ର ବିଷୟରେ ପଢ଼ମା। 2D picture ବେଲେ ଯେନ୍ଟା କି ହଉଛେ ଦୈର୍ଘ୍ୟ ଆର୍ ପ୍ରସ୍ଥ ଥିବାର କଥା, ସେଟାକେ 2D picture ବୋଲସନ୍, ଟୁ ଡାଇମେନ୍ସନାଲ। ତ ଦେଖୁନ୍, ଆୟତ ଚିତ୍ରରେ ପହଲା ବେସିକ୍ କାଣା କାଣା ଅଛି ଦେଖୁନ୍। ଆମେ ଯେହେତୁ କହିଥିଲି ମୁଇଁ ବେସିକ୍‌ରୁ ଆମେ ଷ୍ଟାର୍ଟ କରମା ବୋଲିକରି। ତ ଆୟତ ଚିତ୍ରରେ ଦେଖୁନ୍, ଚାରଟା ଶୀର୍ଷବିନ୍ଦୁ ଅଛେ, A, B, C, D। ତ ଚାରଟା ଶୀର୍ଷବିନ୍ଦୁ ଏନେ ଲେଖିଦେଇଛେଁ ମୁଇଁ। ଚାରଟା ବାହୁ ଅଛେ, ଆଉ ଚାରଟା କୋଣ ମାନେ ସବୁ ଅଛେ। ଆପଣମାନେ ଇନେ ଗୁଟେ ଜିନିଷ ସୋ ରଖବାର କଥା, ଆୟତ ଚିତ୍ରରେ ଇମ୍ପୋର୍ଟାଣ୍ଟ ହଉଛେ, ଇନେ ବିପରୀତ ବାହୁ ମାନେ ସମାନ ହେସନ୍। ବଲେ ଇନେ AD ବାହୁ ସାଙ୍ଗେ କେନ୍ ବାହୁ ସମାନ ହେବା? BC ବାହୁ ସମାନ ହେବା। ହେନ୍ତା ଇନେ AB ବାହୁ ସାଙ୍ଗେ କେନ୍ ବାହୁ ସମାନ ହେବା? DC ବାହୁ ସମାନ ହେବା। ତ ଇ ବିପରୀତ ବାହୁ ମାନଙ୍କର ଦୈର୍ଘ୍ୟ ପରସ୍ପର ସମାନ ହେବା। ତ ଆସୁନ୍ ଇହାଦେ ଆମେ ଦେଖମା, ଇଟା କହେସନ୍ ଆୟତ ଚିତ୍ରର ଦୈର୍ଘ୍ୟ, ଆଉ ଇଟା କହେସନ୍ ପ୍ରସ୍ଥ। ତ ଆମେ ଦେଖମା ଯେ ଆୟତ ଚିତ୍ରରେ ଆମର କିଛି ପରିସୀମା ବି ମିଲବା, ଯେନ୍ଟା ଇ ବାହୁ ମାନଙ୍କର ଦ୍ୱାରା ଆବଦ୍ଧ ହେଇଛେ ଇ ଚିତ୍ରଟା, ଇଟାକେ ଏକା ଆମେ ପରିସୀମା ବୋଲିକରି କହେମା। ତ ଇଟା ହେଇଯିବା ସବୁ ପରିସୀମା। ଯେନ୍ତା କି କିଛି ବି ଗୁଟେ ଜିନିଷକେ ବାଉଣ୍ଡ୍ରି ଦେବାର ଅଛେ, ଯେନ୍ତା କି ଗୁଟେ ଜାଗାରେ ଚାଷ କରବାର ଅଛେ, ତାର ଆଏର୍ ମାନେ ଥିସି ଡୁଲି ମାନକେ, ସେଟାକେ ବାଉଣ୍ଡ୍ରି ଦେବାର ଅଛେ ବୋଲେ ସେଟାକେ ଆମେ କହେମା ପରିସୀମା। ତ ଆସୁନ୍ ଆମେ ଆୟତ ଚିତ୍ରର ପରିସୀମାର ସୂତ୍ର ଜାନମା। ଆୟତ ଚିତ୍ରର ପରିସୀମାର ସୂତ୍ର ହଉଛେ 2 ଗୁଣନ ଦୈର୍ଘ୍ୟ ଯୋଗ ପ୍ରସ୍ଥ ହେବା। ଦୈର୍ଘ୍ୟ ଯୋଗ ପ୍ରସ୍ଥ। ତ ଇଟା ହେଇଯିବା ଆୟତ ଚିତ୍ରର ପରିସୀମାର ସୂତ୍ର। କାଏଁ କି ନା ଦେଖୁନ୍, ଇଟା ଦୈର୍ଘ୍ୟ ହେଲା ବେଲେ ଇଟା ବି ଦୈର୍ଘ୍ୟ ହେବା, ଯେହେତୁ ବିପରୀତ ବାହୁ ସମାନ। ଇଟା ପ୍ରସ୍ଥ ହେଲା ବେଲେ ଇଟା ବି ପ୍ରସ୍ଥ ହେବା, ଯେହେତୁ ଇଟା ଦୁଇଟା ବିପରୀତ ବାହୁ ସମାନ। ତ ଇନା ଦୁଇଟା ଦୈର୍ଘ୍ୟ ଆଉ ଦୁଇଟା ପ୍ରସ୍ଥ ଲାଗି ବୋଲି 2 କମନ୍ ଆସିଯିବା। ତ 2 ଗୁଣନ ଦୈର୍ଘ୍ୟ ଯୋଗ ଇନା ପ୍ରସ୍ଥ ହେଇଯିବା ଆମର ଆୟତ ଚିତ୍ରର ପରିସୀମାର ସୂତ୍ର। ହେନ୍ତା କ୍ଷେତ୍ରଫଳ କାହାକେ କହେମା? ଯେନ୍ ଜମିରେ ଆମେ ଚାଷ କରସୁଁ ସେ ଭିତରେ ପରିସୀମାକେ ଛାଡ଼ିଦେଲେ, ଇଟା ତ ସବୁ ଡୁଲିର ଆଏର୍ ମାନେ, ଇ ଆଏର୍ ମାନେ ଇଟା ହଉଛେ ପରିସୀମାରେ ଯିବା, ଆଉ ବାକି ଯାହା ବି ରହିଯିବା ଯେନ୍ରେ ଆମେ ଚାଷ କରସୁଁ ସେଟା କହେସୁଁ ଆମେ କ୍ଷେତ୍ରଫଳ। ସେ ଜିନିଷ ମାନକେ ଆମେ କହେମା କ୍ଷେତ୍ରଫଳ। ତ ଇହାଦେ ଆମେ ଦେଖମା, ପରିସୀମାର ସୂତ୍ର ଜାନନା, ତ ଆୟତ ଚିତ୍ରର କ୍ଷେତ୍ରଫଳର ସୂତ୍ର ବି ଜାନବାର କଥା। ତ ଆୟତ ଚିତ୍ରର କ୍ଷେତ୍ରଫଳ ସୂତ୍ର କାଣା ହେଇଯିବା? ଦୈର୍ଘ୍ୟ ଗୁଣନ ପ୍ରସ୍ଥ ହେଇଯିବା, ଦୈର୍ଘ୍ୟ ଗୁଣନ ପ୍ରସ୍ଥ ହେଇଯିବା। ତ ଆପଣମାନେ ଏଇ ଦୁଇଟା ସୂତ୍ରକେ ଇମ୍ପୋର୍ଟାଣ୍ଟ ହିସାବେ ସୋ ରଖବେ। ଆୟତର ଚିତ୍ରର ପରିସୀମାର ସୂତ୍ର କାଣା? 2 ଗୁଣନ ଦୈର୍ଘ୍ୟ ଯୋଗ ପ୍ରସ୍ଥ। ଆର୍ ଆୟତ ଚିତ୍ରର କ୍ଷେତ୍ରଫଳ ସୂତ୍ର କାଣା? ଦୈର୍ଘ୍ୟ ଗୁଣନ ପ୍ରସ୍ଥ। ଆର୍ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ ଦେଖୁନ୍, ଆୟତ ଚିତ୍ରରେ ଆମେ କର୍ଣ୍ଣ ବି କାଟି ପାରମା, ଯେନ୍ଟା କି ଇ କୋଣରୁ A ଶୀର୍ଷ ବିନ୍ଦୁରୁ C ଶୀର୍ଷ ବିନ୍ଦୁକେ ଗୁଟେ କର୍ଣ୍ଣ ହେବା, ହେନ୍ତା B ଶୀର୍ଷ ବିନ୍ଦୁରୁ D ଶୀର୍ଷ ବିନ୍ଦୁକେ ଆଉ ଗୋଟିଏ କର୍ଣ୍ଣ ହେବା, ଯେନ୍ଟା କି ନା ଆମେ ଏକ ଯୋଡ଼ା କର୍ଣ୍ଣ ଅଛେ ବୋଲି କହିପାରମା। ଆର୍ ଇମାନଙ୍କର ଇ କର୍ଣ୍ଣର ଦୈର୍ଘ୍ୟ ମାନେ ପ୍ରତ୍ୟେକ ସମାନ ହେବା। AC ସମାନ BD, ବୋଲେ AC କର୍ଣ୍ଣ ସମାନ DB ବୋଲୁନ୍ କି BD ବୋଲୁନ୍, ଯେନ୍ଟା କହେଲେ ବି ଚଲବା। AC କର୍ଣ୍ଣ ସମାନ BD କର୍ଣ୍ଣ ଦୁହେ ସଙ୍ଗେ ସମାନ। ଆୟତ ଚିତ୍ରର କ୍ଷେତ୍ରଫଳ ବାହାର କରବାରଟା ଗୁଟେ କୋଶ୍ଚିନ୍‌ରୁ ଆମେ ବୁଝବାର୍ ଲାଗି ଚେଷ୍ଟା କରମା। ଦେଖୁନ୍, ଇଟା ଗୁଟେ ହଉଛେ ଆୟତ ଚିତ୍ର, ଇଟା ହଉଛେ ତାର ଦୈର୍ଘ୍ୟ 4 ସେଣ୍ଟିମିଟର ଆଉ ଇଟା ହଉଛେ ତାର ପ୍ରସ୍ଥ 2 ସେଣ୍ଟିମିଟର। ତ ଆପଣମାନକେ ମାଗିଛେ, ଆୟତ ଚିତ୍ରରେ ଦୈର୍ଘ୍ୟ ଆର୍ ପ୍ରସ୍ଥ ଦେଇଥିବା, ତ ତାର କ୍ଷେତ୍ରଫଳ ମାଗବା ବେଲେ ଆମେ ଜାନିଛୁ ସୂତ୍ର କାଣା? ଦୈର୍ଘ୍ୟ ଗୁଣନ ପ୍ରସ୍ଥ। ତ ଦୈର୍ଘ୍ୟ କେତେ ଅଛେ ଇନେ? 4 ସେଣ୍ଟିମିଟର। ଆଉ ପ୍ରସ୍ଥ କେତେ ଅଛେ? 2 ସେଣ୍ଟିମିଟର। ଏ ଦୁଇଟାକେ ଗୁଣନ କରିଦେବେ, 4 ଦୁଣେ 8 ବର୍ଗ ସେମି ହେବାର କଥା। କାଏଁ ଯେ କି ଦୁଇଟା ଗୁଣନ ହଉଛନ୍, ଆଉ ଗୁଣନ ହେଲେ ସ୍କୋୟାର ହେସି, ହେଥିର୍ ଲାଗି ଇଟା ବର୍ଗ କୁହାଯାଏସି। 8 ବର୍ଗ ସେମି, ସେମି ଅଛେ ବୋଲେ ଇନେ ସେମି ଏକା ରହେବା। ତ ଆପଣମାନେ ଇ ଜିନିଷ ମାନେ ଟିକେ ଟିକେ ଧ୍ୟାନ ରଖବେ। ଆସୁନ୍ ଆମେ ପଢ଼ମା ବର୍ଗ ଚିତ୍ର। ତ ଦେଖୁନ୍, ବର୍ଗ ଚିତ୍ରରେ ବି ହେନ୍ତା ଚାରଟା ଶୀର୍ଷ ବିନ୍ଦୁ ଥିସି, ଚାରଟା ବାହୁ ଥିସି, ଆଉ ଚାରଟା କୋଣ ବି ଥିସି। ଇ ଚାରଟା ହଉଛନ୍ ସବୁ ସମକୋଣ ବେଲେ ସବୁ 90 ଡିଗ୍ରୀ। ଆୟତ ଚିତ୍ରରେ ବି ସବୁ ସମକୋଣ ଥିସି 90 ଡିଗ୍ରୀ। ଇନେ ଖାସିୟତ କାଣା? ବର୍ଗ ଚିତ୍ରର ପ୍ରତ୍ୟେକ ବାହୁ ପରସ୍ପର ସମାନ। ସବୁ ବାହୁ, ଚାରି ବାହୁ ଚାରିଟା ସାଙ୍ଗେ ସମାନ। ତ ଇନେ ଦୈର୍ଘ୍ୟ ଆର୍ ପ୍ରସ୍ଥ ଦେଲେ ବି ଦୈର୍ଘ୍ୟ ଆର୍ ପ୍ରସ୍ଥ ଦୁଇଟା ସମାନ ଏକା ହେଇଯିବେ, ସେଥିଲାଗି ଇନେ ଦୈର୍ଘ୍ୟ ପ୍ରସ୍ଥ ଲେଖା ନି ଯାଏନ। ତ ଇନେ ଆମେ କାଁ ବଲମା? ଦୈର୍ଘ୍ୟ ସମାନ ପ୍ରସ୍ଥ ସମାନ ବାହୁ ଆମେ କହିପାରମା। ତ ଦେଖୁନ୍, ଆମେ କାଁ କର୍ମା, ଇତାକେ ତାର ପରିସୀମା ସୂତ୍ର ବାହାର କରବାର୍ ଲାଗି ଚେଷ୍ଟା କର୍ମା, ବର୍ଗ ଚିତ୍ରର ପରିସୀମା ସୂତ୍ର। ତ ଦେଖୁନ୍, ଇନେ ଦୈର୍ଘ୍ୟ, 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 ଦୈର୍ଘ୍ୟ କିମ୍ବା ପ୍ରସ୍ଥ, ପ୍ରସ୍ଥ, ପ୍ରସ୍ଥ ବୋଲିଦେଲେ ବି ଚଲବା। ତ ସବୁ ବାହୁ ସାଙ୍ଗେ ସମାନ ଏକା ହେବା, ସେଥିର୍ ଲାଗି ଇନେ ଚାରି ବାହୁ ସମାନ ବୋଲିକିରି 4 ଗୁଣନ ଗୋଟିଏ ବାହୁର ଦୈର୍ଘ୍ୟ ନେଇଗଲେ ବି ସବୁ ସମାନ ହେଇଯିବା। ଗୋଟିଏ ବାହୁର ଦୈର୍ଘ୍ୟ, ଯେହେତୁ ପ୍ରତ୍ୟେକ ବାହୁ ସମାନ, ଆର୍ କେତେଟା ବାହୁ ଅଛେ? ଚାରଟା ବାହୁ ଅଛେ। ଆର୍ ଗୁଟେ ବାହୁ ଜାନନା ବେଲେ ସବୁ ବାହୁ ଆମେ ଜାନି ପାରମା, ସେଥିର୍ଲାଗି 4 ଗୁଣନ ଗୋଟିଏ ବାହୁର ଦୈର୍ଘ୍ୟ ହେଇଯିବା ତାର ପରିସୀମା। କାହାରଟା? ବର୍ଗ ଚିତ୍ରର ପରିସୀମା। ହେନ୍ତା ଆମେ ଯଦି ବର୍ଗ ଚିତ୍ରର କ୍ଷେତ୍ରଫଳ ଦେଖମା, ବର୍ଗ ଚିତ୍ରର କ୍ଷେତ୍ରଫଳ ସୂତ୍ର କାଣା ହେବା? ଯେହେତୁ ଇଟା ସବୁ ବାହୁ ଏକା, ବର୍ଗ ଚିତ୍ରର କ୍ଷେତ୍ରଫଳ ସୂତ୍ର କାଣା ହେବା? ବାହୁ ଗୁଣନ ବାହୁ ହେବା, ବାହୁ ଗୁଣନ ବାହୁ ହେବା, ବେଲେ ବାହୁର ସ୍କୋୟାର। ଇଟା ହଉଛେ କ୍ଷେତ୍ରଫଳର ସୂତ୍ର। ତ ଇନେ ଆଉ ଜିନିଷ ମାନେ ଅଛେ, ଯେନ୍ଟା କି ଆମେ ଆୟତ ଚିତ୍ରରେ ଯେନ୍ତା କର୍ଣ୍ଣ କାଟିଥିନା, ହେନ୍ତା ବର୍ଗ ଚିତ୍ରରେ ବି କର୍ଣ୍ଣ କାଟମା। ତ A ଶୀର୍ଷ ବିନ୍ଦୁରୁ C ଶୀର୍ଷ ବିନ୍ଦୁକେ ଗୁଟେ କର୍ଣ୍ଣ ହେବା, ଆର୍ B ଶୀର୍ଷ ବିନ୍ଦୁରୁ D ଶୀର୍ଷ ବିନ୍ଦୁକେ ଗୁଟେ କର୍ଣ୍ଣ ହେବା। ଆଉ ଇ କର୍ଣ୍ଣ ମାନେ ବି ପରସ୍ପର ସମାନ ହେବେ, ଯେନ୍ତା କି AC କର୍ଣ୍ଣ BD କର୍ଣ୍ଣ ସାଙ୍ଗେ ସମାନ ହେବା। ବର୍ଗ ଚିତ୍ରରେ ବି ହେଟା ଆର୍ ଆୟତ ଚିତ୍ରରେ ବି ହେଟା ଏକା ସେମ୍ ହେସିନ। ତ ଆପଣ ମାନେ ପରିସୀମାର ସୂତ୍ର ବର୍ଗ ଚିତ୍ରର ରଖବେ, 4 ଗୁଣନ ଗୋଟିଏ ବାହୁର ଦୈର୍ଘ୍ୟ, ଆରୁ ବର୍ଗ ଚିତ୍ରର କ୍ଷେତ୍ରଫଳ ସୂତ୍ର କାଣା? ବାହୁ ଗୁଣନ ବାହୁ। ସେଥିରେ ଅଲଗା ଥିଲା, ଏଥିରେ ଅଲଗା ଅଛେ, କନଫ୍ୟୁଜନ ନି ହେବେ। ଆସୁନ୍, ବର୍ଗ ଚିତ୍ରର କ୍ଷେତ୍ରଫଳ ସୂତ୍ରକେ ଆମେ ଏକ୍ଜାମ୍ପଲ ବା ଗୁଟେ କ୍ୱେଶ୍ଚନରୁ ବୁଝମା। ଭାବି ନଉନ୍, ବର୍ଗ ଚିତ୍ରର ଗୁଟେ ବାହୁର ଦୈର୍ଘ୍ୟ ଦେଇଛେ, ଗୁଟେ ବାହୁର ଦୈର୍ଘ୍ୟ ଦେଇଛେ, ତାର ଅର୍ଥ ଆମେ ସବୁ ବାହୁର ଦୈର୍ଘ୍ୟ ଜାନମା। କାଏଁ କି ବର୍ଗ ଚିତ୍ରରେ ପ୍ରତ୍ୟେକ ବାହୁର ଦୈର୍ଘ୍ୟ ସମାନ ହେସି। ଇଟା 5 ସେମି ହେଲା ବେଲେ ଇଟା ବି, ଇଟା ବି, ଇଟା ବି ସବୁ 5 ସେମି ଏକା ହେବା। ଆର୍ ଇଟା ପ୍ରତ୍ୟେକ ବାହୁ ଏକା। ଆର୍ ବର୍ଗ ଚିତ୍ରର କ୍ଷେତ୍ରଫଳ ସୂତ୍ର କାଣା? ବାହୁ ଗୁଣନ ବାହୁ ହେସି। ସେଥିର୍ଲାଗି ଗୁଟେ ବାହୁ ଜାନନା ବେଲେ ଆମେ ସବୁ ବାହୁ ଜାନଲା ସାଙ୍ଗେ ସମାନଟା। 5 ସେମି ଗୁଣନ 5 ସେମି ହେଇଯିବା। ଇଟାକେ ଆମେ ଗୁଣନ ଯେତେବେଲେ କର୍ମା, 5 ପଞ୍ଚା 25 ହେଇଯିବା। ଆପଣମାନେ ଜାନିଛନ୍, ଗୁଣନ ଯେତେବେଲେ କରବେ ତାର ସ୍କୋୟାର ହେସି, ବେଲେ ବର୍ଗ ହେସି। ତ 25 ବର୍ଗ, ସେମିରେ ଅଛେ ବେଲେ ସେମି, ମିଟରରେ ଥିଲେ ମିଟର ହେଇଯିବା। ତ ଇଟା ହେଇଯିବା ଆମର୍ ଉତ୍ତର। ଆସୁନ୍, ଆମେ ପଢ଼ମା ଇହାଦେ ବୃତ୍ତ। ଦେଖୁନ୍, ବୃତ୍ତର ଗୁଟେ କେନ୍ଦ୍ର ଥିସି, କେନ୍ଦ୍ର ଥିସି ବେଲେ ଗୁଟେ କେନ୍ଦ୍ର ବିନ୍ଦୁ ଥିସି। ଇ କେନ୍ଦ୍ର ବିନ୍ଦୁରୁ ଏକା ଆମେ ବୃତ୍ତ ଗୁଟେ ତିଆରି କରସୁଁ। ତାର ଇଟା ହଉଛେ ବ୍ୟାସାର୍ଦ୍ଧ, ଏତେ ମାପ ନେବେ, ଆରେ ବୃତ୍ତର କେନ୍ଦ୍ର ବିନ୍ଦୁରୁ ଏନ୍ତା କିନ୍ଦରେ ଦେବେ ବେଲେ ଗୁଟେ ବୃତ୍ତଟେ ହେଇଯିବା। ତ ଇଟା ହଉଛେ କେନ୍ଦ୍ର ବିନ୍ଦୁ। ଆଉ ଯେନ୍ ଏନ୍ତା ବୃତ୍ତର କେନ୍ଦ୍ର ବିନ୍ଦୁ ଠାରୁ ଯେ କୌଣସି ଦିଗକେ ଗୁଟେ ଗାରଟେ ନେବେ ଆର୍ ବୃତ୍ତ ଉପରିସ୍ଥ ବିନ୍ଦୁଟେ ହେବା, ତ ଇ ଗାରକେ ଏକା ବଲମା ଆମେ କାଣା? ବ୍ୟାସାର୍ଦ୍ଧ। ବ୍ୟାସାର୍ଦ୍ଧ। ଇ ଗୁଟେ ଗାରକେ ଆପଣମାନେ ଚାହେବେ ବେଲେ ଇ କନ୍କେ ବି ନେଇ ପାରବେ, ଇ କନ୍କେ ବି ନେଇ ପାରବେ, ଯେ କୌଣସି କନ୍କେ ନେଇକରି ଇତାକେ ବ୍ୟାସାର୍ଦ୍ଧ ନାଁ ଦେଇ ପାରବେ। ବୃତ୍ତର ଇନେ ଟଚ୍ ହଉଥିବାର କଥା। ତ ଦେଖୁନ୍, ଇଟା ହେଇଗଲା, ଆମେ ଶିଖନା ଇନେ ବୃତ୍ତର କେନ୍ଦ୍ର ବିନ୍ଦୁ ଶିଖନା, ଆଉ ଇନେ ବୃତ୍ତର କେନ୍ଦ୍ର ବିନ୍ଦୁ ଦେଇକରି ଆଗକେ ଯଦି ବଢ଼ାନା ଆର୍ ବୃତ୍ତ ଉପରିସ୍ଥ କେନେ ବିନ୍ଦୁରେ ଟଚ୍ ହେଲା ବେଲେ ସେଟାକେ ଆମେ କାଁ ବଲମା? ବ୍ୟାସାର୍ଦ୍ଧ ବଲମା। ଯଦି ବୃତ୍ତର କେନ୍ଦ୍ର ବିନ୍ଦୁ ଏକା ଦେଇକରି ବୃତ୍ତକେ ସମାନ ଦୁଇ ଭାଗରେ ବିଭକ୍ତ କରୁଥିବା ହେଲେ ସେଟାକେ କାଣା ବଲମା? ଏଟାକେ ତ ବ୍ୟାସାର୍ଦ୍ଧ ବଲସୁଁ, ଏଟାକେ କାଣା କହେମା? ଏଟାକେ କହେମା ବ୍ୟାସ, ଏଟାକେ କହେମା ବ୍ୟାସ। ଆର୍ ଆପଣମାନେ ଜାନିଥିବେ ଯେ ବ୍ୟାସକେ ଏକା କହେସନ୍ ବୃତ୍ତର ସବକନୁ ବଡ଼ ଜ୍ୟା। ଇ ବ୍ୟାସକେ ଏକା କହେସନ୍ ବୃତ୍ତର ବୃହତ୍ତମ ଜ୍ୟା। ତ ଏଟା ଜାନନା। ତ ଇନକେ ଦେଖୁନ୍, ଇନେ ଗୁଟେ ଜିନିଷଟେ ଘିଚା ହେଇଛେ, ନା ହି କେନ୍ଦ୍ର ବିନ୍ଦୁ ଦେଇକରି ଆଗକେ ଆଗକେ ଯାଇଛେ, ନା ହି କେନ୍ଦ୍ର ବିନ୍ଦୁ ଦେଇକରି ପୁରା ଗୁଲା ଗୁଲା ଯାଇଛେ, ଦୁଇ ଭାଗ କରିଛେ, କିଛି ନି କରି। ଇଟା ଖାଲି ଜଷ୍ଟ କେତେ ଛୋଟ ପିସ୍‌ରେ ଗୁଟେ ଭାଗଟେ କରିଦେଇଛେ। ତ ଏଇ ଛୋଟ ପିସ୍ ବାଲା କାଣା ବଲମା? ଇତାକେ ଏକା କହେସନ୍ ସେ ଜ୍ୟା। ନାଇଁ କେନ୍ଦ୍ର ବିନ୍ଦୁରେ ନି ଥିବାର କଥା କିମ୍ବା ସମାନ ଦୁଇ ଭାଗ ଇତାକେ ନି କରୁଥିବାର କଥା। ତ ଇଟା କହେମା ଏକା ଆମର୍ ଜ୍ୟା। ତ ଦେଖୁନ୍, ବୃତ୍ତର ଯେନ୍ ବ୍ୟାସ ଅଛେ, ବ୍ୟାସଟା କାଣା? ବ୍ୟାସାର୍ଦ୍ଧର ତାର ଡବଲ ଏ, ଦୁଇ ଗୁଣା। ତ ଇନେ ଦୁଇଟା ବ୍ୟାସାର୍ଦ୍ଧ ମିଶିକରି ଗୁଟେ ବ୍ୟାସ ବନାବେ। ଦୁଇଟା ବ୍ୟାସାର୍ଦ୍ଧ ମିଶିକରି ଗୁଟେ ବ୍ୟାସ ବନାବେ। ତ ଏନେ ଆମେ ଦୁଇଟା ବ୍ୟାସାର୍ଦ୍ଧ କାଣା ଆମେ 2 ନେଇ ପାରମା, କମନ ନେଇ ପାରମା, ଯେହେତୁ ଦୁଇଟା ଅଛେ। ଦୁଇଟା ବ୍ୟାସାର୍ଦ୍ଧ ଭିତରୁ 2 କେ କମନ ନେନା ବେଲେ ଗୁଟେ ରହେଲା, ଦୁଇଟା ବ୍ୟାସାର୍ଦ୍ଧ ସମାନ ବ୍ୟାସ ହେଇପାରବା। ତ ଏଥିରୁ ଆମେ ଜାନନା ଯେ ଯଦି ଆମକେ ବ୍ୟାସ ଦରକାର, ଆମକେ ଯଦି ବ୍ୟାସ ଦରକାର ବୋଇଲେ ଆମେ 2 କରିଦେମା ବୋଇଲେ ଯେତେବେଲେ ଇଆଡ଼େ ବାହାରି ଯିବା ବ୍ୟାସାର୍ଦ୍ଧ। ଆମକେ କାଣା ଦରକାର? ବ୍ୟାସାର୍ଦ୍ଧ। ତ ବ୍ୟାସାର୍ଦ୍ଧର ଦୁଇ ଗୁଣା ହେଇଯିବା ବ୍ୟାସ। ବୋଇଲେ ଯେତେ ବି ବ୍ୟାସାର୍ଦ୍ଧ ହେବା, ତାର ଦୁଇ ଗୁଣା ହେଇଯିବା ବ୍ୟାସ। ଯଦି ବ୍ୟାସାର୍ଦ୍ଧ 4 ହେଲା ବୋଇଲେ ବ୍ୟାସ ହେଇଯିବା 8, 4 ଦୁଣେ 8। ଯଦି ବ୍ୟାସାର୍ଦ୍ଧ 9 ହେଲା ବୋଇଲେ ବ୍ୟାସ 9 ଦୁଣେ 18 ହେଇଯିବା। ଆମକେ ଯଦି ବ୍ୟାସାର୍ଦ୍ଧ ଦରକାର ବୋଇଲେ ଆମେ ବ୍ୟାସକେ 2 ଦ୍ୱାରା ହରଣ କରିଦେବା। ଆସୁନ୍ ଆମେ ବୃତ୍ତର କିଛି ଏକ୍ଜାମ୍ପଲରେ ବୁଝମା। ଗୁଟେ ପ୍ରଶ୍ନଟେ ଦିଆ ହେଇଛେ, ବୃତ୍ତର ବ୍ୟାସାର୍ଦ୍ଧ ଯଦି 3.5 ସେଣ୍ଟିମିଟର ହେଲା, ତ ବ୍ୟାସ କେତେ ହେବା? ଆପଣମାନେ ଦେଖୁନ୍, ଚିତ୍ରରୁ ଟିକେ ଭଲସେ ବୁଝବେ। ଏଟା କେନ୍ଦ୍ରବିନ୍ଦୁ, ଆର୍ ଯେ କୌଣସି ଆଡ଼କେ ମୁଇଁ ଯଦି ଘିଚନି ବୋଇଲେ ସେଟା ବ୍ୟାସାର୍ଦ୍ଧ ହେଇଯାଏସି। ତ ଇନେ ବ୍ୟାସାର୍ଦ୍ଧ କେତେ ଦେଇଛେ? 3.5 ସେଣ୍ଟିମିଟର ଦେଇଛେ। ଆର୍ ଯଦି ମତେ ବ୍ୟାସ ବନାବାର ଅଛେ ବୋଇଲେ ମୁଇଁ ଏଟାକେ ବଢ଼େଇ ଦେମି ବୋଇଲେ ଏଟା ବ୍ୟାସଟେ ବନିଯିବା, ବୋଇଲେ ଇତାର ଡବଲ ହେବାର କଥା। ତ ଇନେ ବ୍ୟାସ କେନ୍ତାରେ ବାହାର କରସୁଁ ଆମେ? ବ୍ୟାସ କେନ୍ତାରେ ବାହାର କରସୁଁ? 2 ଗୁଣନ ବ୍ୟାସାର୍ଦ୍ଧ, ଯେହେତୁ ବ୍ୟାସାର୍ଦ୍ଧର ଡବଲ ହେସି। ତ ଇନେ କାଁ କର୍ମା? 2 ଗୁଣନ ବ୍ୟାସାର୍ଦ୍ଧ କେତେ ଦେଇଛେ? ବ୍ୟାସାର୍ଦ୍ଧ ଆମକେ 3.5 ସେଣ୍ଟିମିଟର ଦେଇଛେ। ତ ଇନେ କେତେ ହେଇଯିବା? 2 ତିରି 6 ଆଉ 2 ପଞ୍ଚା 10 ବୋଇଲେ ଏଟା 7 ସେଣ୍ଟିମିଟର ହେଇଯିବା ଆମର ଉତ୍ତର। ତ ବୃତ୍ତର ବ୍ୟାସାର୍ଦ୍ଧ 3.5 ସେଣ୍ଟିମିଟର ହେଲେ ବ୍ୟାସ କେତେ ହେବା? 7 ସେଣ୍ଟିମିଟର। ଆସୁନ୍ ଇହାଦେ ଆମେ ପଢ଼ମା 3D। 3D ବୋଇଲେ ଥ୍ରୀ ଡାଇମେନ୍ସନାଲ, ଯାହାର ଦୈର୍ଘ୍ୟ, ପ୍ରସ୍ଥ ଆର ଉଚ୍ଚତା ଥିବାର କଥା। ତ ଦେଖୁନ୍, ଇଟା ଗୁଟେ ଆୟତଘନ ଏ। ଆୟତଘନ ବୋଇଲେ ତାର ଏକ୍ଜାମ୍ପଲ ବାକସ ନେଇଯିମା। ଗୁଟେ ବାକ୍ସଟେ ଆପଣମାନେ ଦେଖିଥିବେ, ସେଟାକେ ଆୟତଘନରେ ଧରବେ। ତ ତାର ଦୈର୍ଘ୍ୟ ଥିସି, ପ୍ରସ୍ଥ ଥିସି ଆଉ ହାଇଟ୍ ଯେନ୍ଟା କି ଉଚ୍ଚତା ଥିସି। ତ ଏନେ ଦେଖୁନ୍, ଆୟତଘନରେ କେତେଟା ଶୀର୍ଷବିନ୍ଦୁ ଅଛେ? ଉପରେ ଚାରଟା ଅଛେ ବୋଇଲେ ତଲେ ବି ଚାରଟା ଥିବା। ତ ଇନେ ଶୀର୍ଷବିନ୍ଦୁ କେତେଟା ହେଇଯିବା? ଶୀର୍ଷ ସଂଖ୍ୟା ଆଠଟା ହେଇଯିବା। ତ ତାପରେ ଦେଖୁନ୍, ଇନେ ବାହୁ ବି ଅଛେ, ଉପରେ ଚାରଟା ବାହୁ, ତଲେ ଚାରଟା ବାହୁ, ଆର୍ ସାଇଡ୍ ଆଡ଼େ ଇଟା ଗୁଟେ, ଇଟା ଗୁଟେ, ଇଟା ଗୁଟେ, ଇଟା ଗୁଟେ, ବୋଇଲେ 4 4 8, ଆଉ ଇଆଡ଼େ ଚାରଟା, 8 4 12ଟା। ଇନେ ବାହୁ ବା ଧାର ବୋଲସନ୍, ଯେନ୍ଟା ଆପଣମାନେ ଜାନିପାରନ୍। ବାହୁ ବା ଧାର କେତେଟା ଅଛେ? 12ଟା। ହେନ୍ତା ଇତାର ପାର୍ଶ୍ୱ ବି ଥିବା। ପାର୍ଶ୍ୱ ବୋଇଲେ ସେଟାକେ ଆମେ କେନ୍ କେନ୍ ଆଡୁ ଦେଖୁଛୁଁ, ତାର କେତେଟା ପାର୍ଶ୍ୱ ଅଛେ ଇଥିରେ? ଦେଖୁନ୍, ଗୁଟେ ଉପର ସାଇଡ୍, ଗୁଟେ ତଲ ସାଇଡ୍, ଗୁଟେ ଏ ସାଇଡ୍ ଆର୍ ଗୁଟେ ଏ ସାଇଡ୍, ଚାରଟା ହେଲେ। ଆଉ ଗୁଟେ ଥିବା ସେ ସାଇଡ୍ ଇଆଡ଼ରଟା ସାମନା ବାଲା ଆର୍ ତାର ପଛ୍ ସାଇଡ୍ ବୋଇଲେ ଛଅଟା ସାଇଡ୍। ତ ଇତାର ପାର୍ଶ୍ୱ ବା ପୃଷ୍ଠ କେତେଟା ଅଛେ? ପାର୍ଶ୍ୱ ବା ପୃଷ୍ଠ ଛଅଟା ଅଛେ। ତ ଇଟା ଥିଲା ଆୟତଘନର ଗୁଟେ ବେସ୍। ଆସୁନ୍ ଇହାଦେ ଆମେ ଦେଖମା ସମଘନ। ସମଘନରେ ବି ହେନ୍ତା ଦେଖମା, ଶୀର୍ଷବିନ୍ଦୁ କେତେଟା ଅଛେ, ବାହୁ କେତେଟା ଅଛେ ବା ଧାର କେତେଟା ଅଛେ, ପାର୍ଶ୍ୱ ବା ପୃଷ୍ଠ କେତେଟା ଅଛେ, ଆମେ ବେସିକ୍ ଜାନମା। ତ ଦେଖୁନ୍, ଇନେ ବି ଶୀର୍ଷ ଯେନ୍ତା ଆୟତଘନରେ ପଢ଼ନା, ହେନ୍ତା ଇନେ ବି ସବୁ ସେମ୍ ନୁ। ଇଥିରେ ବି ଶୀର୍ଷ ହେନ୍ତା ଆଠଟା ପାଏମା, ବାହୁ ବା ଧାର ଇଥିରେ ବି ହେନ୍ତା ପାଏମା, ଯେନ୍ତା ଆୟତଘନରେ ପାଏନା 12ଟା, ଆଉ ପାର୍ଶ୍ୱ ବା ପୃଷ୍ଠ ଇଥିରେ ବି ସେମ୍ ଛଅଟା ଏକା ପାଏମା। ଯେନ୍ତା କି ଆପଣମାନେ ଲୁଡୁ ଦେଖିଥିବେ, ଲୁଡୁ ଗୋଟିରେ 1, 2, 3, 4, 5, 6 ତକ ଲେଖା ହେଇଛେ, ବୋଇଲେ ତାର ଛଅଟା ପାର୍ଶ୍ୱକେ ହେଟା ଦର୍ଶା ଯାଉଥିସି। ତ ଇଟା ହଉଛେ ସେ ସମଘନ। ସମଘନରେ କାଣା ହେସି? ଦୈର୍ଘ୍ୟ, ପ୍ରସ୍ଥ ଆଉ ଉଚ୍ଚତା ତିନ୍ହେ ସମାନ ହେସନ୍। ଇଟା ବର୍ଗ ଚିତ୍ର ମାନେ ପାର୍ଟ ମାନକରୁ ବନିଛେ ସମଘନ, ସେଥିର୍ ଲାଗି ଏଥିରେ ସବୁ ଜିନିଷ୍ ସମାନ ଥିସି। ଆୟତଘନରେ କାଣା ହେସି? ଆୟତରେ ଦୈର୍ଘ୍ୟ, ପ୍ରସ୍ଥ ଆର୍ ଉଚ୍ଚତା ତିନ୍ହେ ଅଲଗା ଅଲଗା ଥିସନ୍, ସେଥିର୍ ଲାଗି। ଆର୍ ସମଘନରେ ଦୈର୍ଘ୍ୟ, ପ୍ରସ୍ଥ ଆର୍ ଉଚ୍ଚତା ସବେ ସମାନ ଥିସନ୍। ଇତାର ଯଦି ଏକ୍ଜାମ୍ପଲ ମାନେ ନେଇଯିମା ଆମେ, ତ ଗୁଟେ କ୍ୟୁବ୍ ଯେନ୍ ଖେଲସନ୍ କ୍ୟୁବ୍ ବାଲା, ସେ କ୍ୟୁବ୍ ବି ହେଇପାରବା, ସମଘନରେ ଯିବା। ଲୁଡୁ ଗୋଟି ଯେନ୍ ଖେଲସନ୍, ହେ ଲୁଡୁ ଗୋଟି ବି ସମଘନରେ ଯାଇପାରବା। ଆସୁନ୍ ଇହାଦେ ଆମେ ପଢ଼ମା ସିଲିଣ୍ଡର। ଆପଣମାନେ ଦେଖିଥିବେ ଗ୍ୟାସ୍ ସିଲିଣ୍ଡର ସବକର ଘରେ ଅଛେ, କିମ୍ବା ମାର୍କରଟେ ବି ଦେଖିଥିବେ, ସେଟା କହେମା ଆମେ ସିଲିଣ୍ଡର ଆକୃତି। ତ ଇନେ ଦେଖୁନ୍, ମାର୍କରରେ କାଣା ହେସି ବା ଗ୍ୟାସ୍ ସିଲିଣ୍ଡରରେ କାଣା ହେସି, ଉପରେ ଆର୍ ତଲେ ଦୁଇଟା ବୃତ୍ତାକୃତି ବିଶିଷ୍ଟ ପାର୍ଶ୍ୱ ଥିସି। ପାର୍ଶ୍ୱ ବୋଇଲେ ଦେଖୁନ୍, ଇଟା ପାର୍ଶ୍ୱ, ଇଟା ଗୁଟେ ତାର ପାର୍ଶ୍ୱ ବୃତ୍ତ ଆକୃତିର, ଆଉ ତାର ଇଆଡ଼େ ଗୁଟେ ପାର୍ଶ୍ୱ ଅଛେ ବୃତ୍ତ ଆକୃତିର। ତ ଇଟା କେତେଟା ହେଲା? ଏକ ଆଉ ଦୁଇ। ତ ଇଟା ହଉଛେ ବୃତ୍ତାକୃତି ବିଶିଷ୍ଟ ପାର୍ଶ୍ୱ, ଇଟା ଏକ ଆଉ ଇଟା ଦୁଇ, ଦୁଇଟା ବୃତ୍ତାକୃତି ବିଶିଷ୍ଟ ପାର୍ଶ୍ୱ ଅଛେ। ହେନ୍ତା ତାର ବକ୍ର ପାର୍ଶ୍ୱ ବି ଅଛେ। ଇଟା କାଟଲା ବେଲେ ଏନ୍ତା ଦିଶସି ସିଧା ବାଗିର୍, କିନ୍ତୁ ଇଟା ଦେଖୁନ୍, ସିଲିଣ୍ଡର ଏନ୍ତା ସିଧା ନି ଥାଏ, ଇଟା କେନ୍ତା ଥିସି? ଏନ୍ତା ଥିସି। ଯେନ୍ ଆଡୁ ଦେଖବେ ବେଲେ ଆପଣ ମାନକେ ସମାନ ଲାଗୁଥିବା। ତ ଇଟା ହଉଛେ ତାର ବକ୍ର ପାର୍ଶ୍ୱ। ତ ଇଟା ବି ଗୁଟେ ପାର୍ଶ୍ୱ ବୋଇଲେ ତାର ଅର୍ଥ ଇନା ତିନିଟା ପାର୍ଶ୍ୱ ହେଇଗଲା, ଦୁଇଟା ବୃତ୍ତାକୃତି ବିଶିଷ୍ଟ ପାର୍ଶ୍ୱ ଆର୍ ଗୁଟେ ବକ୍ର ପାର୍ଶ୍ୱ। ବୋଇଲେ ଆକ୍ଚୁଆଲରେ ମୋଟ ପାର୍ଶ୍ୱ ସଂଖ୍ୟା କେତେ ହେଇଯିବା ଇନେ? ତିନିଟା ପାର୍ଶ୍ୱ ହେଇଯିବା। ଆଉ ଦେଖୁନ୍, ଇନା ଧାର ବି ଅଛେ। ଧାର ବେଲେ କାଣା? ଯେନ୍ତା ଇଟା ରିଡ୍ ମେନକେ ଥିବା, ଇଟା ଯେନ୍ତା ଧାର, ଯେନ୍ତା ସେଥିରେ ବାହୁ ଥିସି ବା ଧାର ଥିସି, ଇଟା ବି ଧାର ବୋଲସନ୍, ଆଉ ଇଟା ବି ଧାର ବୋଲସନ୍। ତ ଇନା ଦୁଇଟା ଧାର ଅଛେ, ଇଟା ହଉଛି ସେ ଧାର, ଇଟା ହଉଛି ସେ ଧାର ମାନେ। ତ ଇଟା ଗୁଟେ ଧାର ଆଉ ଇଟା ଗୁଟେ ଧାର, ଦୁଇଟା ଧାର ଇନେ ହେଇଯିବେ। ଆର୍ ଦେଖୁନ୍, ଇନେ ଅନୁମାନ କରବେ ଯେ ଇନେ ଶୀର୍ଷ ବିନ୍ଦୁ ନାହିଁ, ସିଲିଣ୍ଡରରେ ଶୀର୍ଷ ବିନ୍ଦୁ ନଥାଏ, ସିଲିଣ୍ଡରରେ ଶୀର୍ଷ ବିନ୍ଦୁ ନି ଥାଏ। ତ ଇଟା ହଉଛେ ସିଲିଣ୍ଡରର ସବୁ। ଆସୁନ୍, ଇହାଦେ ପଢ଼ମା ଆମେ ଗୋଲକ। ଆପଣମାନେ ଏଇ ଚିତ୍ର ଦେଖିକରି ଇଟାକେ ବୃତ୍ତ ନି ଭାବବେ, କାଏଁ କି ବୃତ୍ତ ଅଲଗା ଆଉ ଗୋଲକ ଅଲଗା। ବୃତ୍ତଟା 2D ରେ ଯାଏସି ଆର୍ ଗୋଲକଟା 3D ରେ ଯାଏସି। 3D ବେଲେ ଇତାର ଏକ୍ଜାମ୍ପଲ୍ ନେବେ ବେଲେ ଭଲସେ ବୁଝବେ। ଦେଖୁନ୍, ଇତାର ଏକ୍ଜାମ୍ପଲ୍ ଗୁଟେ ଫୁଟବଲ ହେଇପାରବା, ବଲ୍ ଆକୃତି ଯେନ୍ଟା ବି ଅଛେ, ବଲ୍, ଫୁଟବଲ, ତରଭୁଜ, ଏନ୍ତା ଜିନିଷ ମାନେ ହେଇପାରବା। ଇତାର ଭଲ୍ୟୁମ୍ ଥିସି ବୋଇଲେ ଇତାକେ ଯଦି ଆମେ ଭିତରୁ କାଢ଼ମା, ଏନ୍ତା କିଛି ବାହାର କର୍ମା, ବୋଇଲେ ସେଥିରେ କିଛି ଆଉ ସାମାନ ବି ଭରି ପାରମା। ତ ସେଟା ହେଇଯିବା ଗୋଲକ। ଆର୍ ଗୁଟେ ଜିନିଷ ମାନେ ଅନୁମାନ କରବେ, ଗୋଲକରେ ଶୀର୍ଷ ବିନ୍ଦୁ ବି ନଥାଏ, ଶୀର୍ଷ ନଥାଏ, କିମ୍ବା ଇଥିରେ ଶୀର୍ଷ ବି ନି ଥାଏ, କିମ୍ବା ତାର ଧାର ବି ନି ଥାଏ, ଇତାର ଧାର ବି ନି ଥାଏ। ଇତାର ଖାଲି ଗୁଟେ ପାର୍ଶ୍ୱ ପୃଷ୍ଠ ଥିସି, ବୋଇଲେ ଇତାକେ ଦେଖବାର୍ ଲାଗି ତାର ଗୁଟେ ପାର୍ଶ୍ୱ ବା ପୃଷ୍ଠ ଥିସି, ପାର୍ଶ୍ୱ ବା ପୃଷ୍ଠ, ତାର ପାର୍ଶ୍ୱ ବା ପୃଷ୍ଠ ଗୁଟେ ଥିସି। ତ ଦେଖୁନ୍, ଗୋଲକରେ ଆପଣମାନେ ଧ୍ୟାନ ଦେବେ ଯେ ଗୋଲକ ବି 3D ରେ ଯିବା, ତାର ଶୀର୍ଷ ବି ନି ଥାଏ କି ଧାର ବି ନଥାଏ, ଆଉ ପାର୍ଶ୍ୱ ବା ପୃଷ୍ଠ ଇତାର ଗୁଟେ ଅଛେ। ଇତାକେ ଦେଖବାର୍ ଲାଗି ଫୁଟବଲକେ ଆମେ ଯେନ୍ ଆଡୁ ଦେଖଲେ ବି, କମଲା, ଲେମ୍ବୁ, ଯାହା ବି ଆମେ ଦେଖୁଛୁଁ, ସେଟାକେ ତାର ଗୁଟେ ପାର୍ଶ୍ୱରେ ଦେଖି ପାରୁଛୁଁ। ସୋ ସେଟା ହଉଛେ ପାର୍ଶ୍ୱ ବା ପୃଷ୍ଠ। ଆସୁନ୍, ଇହାଦେ ଦେଖମା ଆମେ କୋଣ। କୋଣ ଆପଣମାନେ ଦେଖିଥିବେ, ଯେତେବେଲେ ଭୁଜା ଠୁକା ଖେଲା ହେଲେ ଭୁଜା ଠୁକାକେ କୋଣ କହିପାରମା, କିମ୍ବା ବର୍ଥଡେ ପାର୍ଟିରେ ଯେନ୍ ଜୋକର ଟୋପି ଲଗା ହେଇଥିସି, ହେଟା ବି କୋଣରେ ଏକା ଯିବା। ତ ସେ ଜିନିଷର ଆମେ ଦେଖବାର୍ ଅଛେ। ତ ଦେଖୁନ୍, ଇନେ ଗୁଟେ ଶୀର୍ଷ ଥିସି, କୋଣରେ ଗୋଟିଏ ଶୀର୍ଷ ବିନ୍ଦୁ ଥିସି ନ। ତାପରେ ଏଥିରେ ଦେଖୁନ୍, ଗୁଟେ ବକ୍ର ପାର୍ଶ୍ୱ ଥିସି। ବକ୍ର ପାର୍ଶ୍ୱ ବୋଇଲେ ଏନ୍ତା ଯେନ୍ ଗୁଲେଇ କରିଥିସି, ସେଟା ହଉଛେ ବକ୍ର ପାର୍ଶ୍ୱ। ବକ୍ର ପାର୍ଶ୍ୱ ବୋଇଲେ ସେଟା ଗୁଟେ ହେଲା। ହେନ୍ତା ତାର ବୃତ୍ତାକୃତି ବିଶିଷ୍ଟ ଗୁଟେ ପାର୍ଶ୍ୱ ଥିସି, ଯେନ୍ତା କରି ଏନ୍ତା କରି ରହେସି, ଯେନ୍ତା କି ମୁଡ଼େ ଖାପଲା ବେଲେ ଏନ୍ତା କରି ରହେସି। ତ ସେଟା କହେସନ୍ ବୃତ୍ତାକୃତି ବିଶିଷ୍ଟ ଗୁଟେ ପାର୍ଶ୍ୱ। ତ ଆକ୍ଚୁଆଲି ତାର କେତେଟା ପାର୍ଶ୍ୱ ହେଇଗଲା? ଗୁଟେ ବକ୍ର ପାର୍ଶ୍ୱ ଆର୍ ଗୁଟେ ବୃତ୍ତାକୃତି ବିଶିଷ୍ଟ ପାର୍ଶ୍ୱ ଇଟା। ତ ଇଟା ଗୁଟେ, ବୋଇଲେ ଇନେ ଦୁଇଟା ପାର୍ଶ୍ୱ ଅଛେ। ଆଉ ଦେଖୁନ୍, ଇଟା ଏଇ ଯେନ୍ ବୃତ୍ତାକୃତି ବିଶିଷ୍ଟ ଅଛେ, ଯେନ୍ ରହେସି ଖାପ୍ ବାଗିର୍, ଇଟାକେ ଏକା କହେମା ଆମେ ଧାର ବା ପରିଧି ଇତାର। ତ ଇଟା ବି ଗୁଟେ ଅଛେ। ଇତାର ଏକ୍ଜାମ୍ପଲ୍ ମାନେ ଆମେ ନେମା ବୋଇଲେ ଗୁଟେ ଜୋକର ଟୋପି କିମ୍ବା ଆଇସ୍କ୍ରିମ୍ ଠୁକା କିମ୍ବା ଭୁଜା ଠୁକା, ସେଟା ଆମେ ନେଇ ପାରମା। ଆପଣମାନକେ ଯଦି ଆମର ପଢ଼ାବାରଟା ଭଲ୍ ଲାଗୁଛେ ବୋଇଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର୍ ନି ଭୁଲବେ। ଆର୍ ଆପଣମାନଙ୍କର ପାର୍ଟ 3 ଆସବା, ଯେନ୍ଟା କି ଆଉ ଟିକେ ଲେଭେଲ୍ ବଡ଼ ଥିବା। ଏଥିରେ ତ ଆମେ ଖାଲି ବେସିକ୍ ମାନେ ଶିଖନା, ସେଥିରେ କାଣା ଥିବା? ପରିସୀମାର ସୂତ୍ର, କ୍ଷେତ୍ରଫଳର ସୂତ୍ର, ତାର ଏକ୍ଜାମ୍ପଲ୍ସ ମାନେ ବି ଥିବା। ଆଉ ଯେନ୍ଟା କି ତ୍ରିଭୁଜର କ୍ଷେତ୍ରଫଳର ସୂତ୍ର ମାନେ ଅଛେ, ଇତାର ଭଲ୍ୟୁମ୍, ଇଟା ମାନେ ସବୁ 3D, 2D, ସବୁ ଯେନ୍ ସୂତ୍ର ମାନେ ଅଛେ, ସବୁ ହେଟା ଭଲସେ ଆସବା, ସେଥିରେ ପାର୍ଟ 3 ଏକା ରହେବା।